କାହିଁ ଅଛୁ ରେ ସାଥୀ? ହ୍ୟାଲୋ, କେନ୍ ଲଗେ ଅଛୁ? ଘରେ ଅଛୁ କେଁ? ହାଁ, ତୋକେ ଯେ ଏବାଟ ମୁଇଁ କାନ୍ଦି କାନ୍ଦି କରି ନରୁଛେ। ହେଟ୍। I hate you, I hate you, I hate you. ତୋର ଅଗଲା ବୋଝ ମୁଇଁ ରେ, ତୋର ବିନା ମରି ଯିମି। ତୁଇ ମତେ ଛାଡ଼ି ଗଲେ ରେ, ପହଁରା ଖାଇଦେମି। ତୋର ଅଗଲା ବୋଝ ମୁଇଁ। ଏ, ଏନ୍ତା କାଣା ଚାଲୁଛେ ରେ ଏଟା? ତୁଇ ହେତା କି ନି ଜାନି, ଟିକଟକ୍ ରେ ବହୁତ ଫେମସ୍, ତାର ସ୍ଲୋ ମୋସନ ମାର୍କେଟ ଭାଙ୍ଗି ଯାଇଛେ, ଚାଲି ଚାଲି ପୁରା। ହେନ୍ତା କରି କାଇଁ ଚାଲବା ବେ? ହେଟା ତାର କାଣା ସ୍ଲୋ ମୋସନ ଚାଲି ଚାଲି ତାର ଅଣ୍ଟା ଲଟକି ଯାଇଛେ, ଡାକ୍ତର କହେଲା ଆର୍ କେଭେ ଭଲ୍ ହେଇ ନି ପାରେ ନ ସେ। ଏ ବନ, ସ୍ଲୋ ମୋସନ ନି ବନେ, ତୁଇ ବି ଭାଗ ନୁ। ओ कुछ ऐसा कर कमाल कि मैं तेरा हो जाऊं। ତୁଇ କିଛି କମାଲ ନି କରନେ ମା, ତୁଇ କମାଲ କର ବୋଲେ ତୁଇ ଘାଟ ଗୁନ୍ଦାଲ କରି ଦେସୁ, ଥୋ ନେ ଦରକାର ନାଇଁ। ହ୍ୟାଲୋ, କିଏ? ହ୍ୟାଲୋ, କିଏ? ହ୍ୟାଲୋ, କିଏ? କହ କିଏ? ତୋର୍ ମାର୍ ଘଏତା। ମୋର୍ ଇ ମୋବାଇଲ ଗୁଟେକେ ଦେଖିକରି ତୁଇ ମତେ ମହାଜନ ପିଲା ବୋଲି ଭାବସୁ ନେ? ମୋର୍ ହାଲତ ଟିକେ ତୁଇ ଶୁନ୍। ମୋର୍ ଗୁଲଗୁଲା ହାଲତ ଦେଖବୁ ବେଲେ ମୋର୍ ଘର୍ ଆଡ଼େ ଆଏବୁ ବୁଲି। ଓ, ମୋର୍ ଗରିବି ଜାନବୁ ବେଲେ କେବେଲେ ମୋର୍ ପରା ଆଡ଼େ ଆଏବୁ। ହେତେ ଦିନ ମୋର୍ ସାଙ୍ଗେ ତୁଇ ଥିଲୁ, ହେଲେ ତୋତେ ମୁଇଁ କେଭେ ନାଇଁ ପାରି ରୋଷେଇ। ହେତେ ଦିନ ତୁଇ ମୋର୍ ସାଙ୍ଗେ ଥିଲୁ, ହେଲେ ମୁଇଁ କେଭେ ନାଇଁ ପାରି ତୋତେ ରୋଷେଇ। ଯେନ୍ ଦିନୁ ତୁଇ ମୋର୍ ଦୂର୍ ଚାଲିଗଲୁ, ମୁଇଁ ଦୁନିଆକ୍ ପାରନି ହସେଇ। वाह, क्या बात है! Wicked Sunny, क्या बोलता है जानी? सुनो ना, इधर तालाब जाने के लिए कोई रास्ता है क्या? ସମ୍ବଲପୁରୀ ଶିଖ, ମୁଇଁ ହିନ୍ଦୀ ନି ଜାନେ। हैं? ସୁନୀଲ।